ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ବର୍ଷା ଆପଣମାନକୁ ସ୍ୱାଗତ କରୁଛେଁ Natural Beauty Tips with Barsha ଚ୍ୟାନେଲ୍‌କେ। ତ ଆଜି ମୁଇଁ ଫେର୍ ନେଇକିନା ଆସିଛେଁ ଆପଣମାନକର୍ ଲାଗି ଗୁଟେ ନୂଆ ବ୍ୟୁଟି ଟିପ୍ସ, ଘରୋଇ ଜିନିଷ୍‌ରେ ଆମର୍ କେନ୍ତିକିରି ଆମେ ସ୍କିନ୍‌ର କେୟାର କରିପାରମା। ତ ଚାଲୁନ୍ ଆମେ ଆଜି ନେମା ଟମାଟର, ମହୁ ଆଉ ଗୁଲାପ ଜଲ୍। ଇଥି ଆମେ ଆମର୍ ଗୁଟେ ଫେସିଆଲ୍ ରେଡ଼ି କର୍ମା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଇନେ ନେଇଛେଁ ମୁଇଁ ମହୁ ଗୁଟେ ଚାମଚ। ତାପରେ ଆମେ ପହେଲା ଗୁଲାପ ଜଲ୍‌ରେ ଆମର୍ ସ୍କିନ୍‌କେ ସଫା କରିଦେମା କଟନ୍‌ରେ। ଆଉ ତାର୍ ପରେ ଆମେ ପ୍ୟାକ୍‌କେ ରେଡ଼ି କର୍ମା। ତ ପହେଲା ସ୍କିନ୍‌କେ ସଫା କରିନେବେ। କେନ୍ସି ବି ଫେସ୍ ପ୍ୟାକ୍ ଲଗାଲା ଆଗରୁ ମାନେ ସ୍କିନ୍‌ଟା ସଫା ରହେବାର୍ କଥା, କେନ୍ସି ମେକଅପ୍ ନାଇଁ ହେଇଥିବାର୍ କଥା କି କିଛି ମାନେ ନାଇଁ ଲାଗିଥିବାର୍ କଥା। ଭଲସେ ଧୁଇକିନା ସଫା କରବାର୍ କଥା। ତାପରେ ଗୁଲାପ ଜଲ୍‌ରେ ଟିକେ ସଫା କରିନେବେ, ଏନ୍ତା ପୁଛି ନେବେ। ତାପରେ ଆମେ ଷ୍ଟାର୍ଟ କର୍ମା ଆମର୍ ପ୍ୟାକ୍‌ଟା। ତ ଏନ୍ତା ସଫା କରବେ, ଭଲସେ ଟିକେ ସଫା କରିଦେବେ। ମାନେ ଆମର୍ ଯେନ୍ ଡଷ୍ଟ ରହିଯାଏସି ବାହାରୁ ଆସିଥିଲେ, ନାହେଲେ ତ ଆମର୍ ଘରେ ଥିଲେ ବି, ମାନେ ଆମେ ଯଦି ମେକଅପ୍ ବି ନେଇଥିମା, ସେଟା ବି ଯଦି ସେଥିର୍ ଲଗେଇଦେମା ଡାଇରେକ୍ଟ କେନ୍ସି ଫେସ୍ ପ୍ୟାକ୍ ବେଲେ ଆମକୁ ମାନେ ଆଉ ରିଆକ୍ସନ୍ କରବା, ସେଟା ଖରାପ କରବା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଗୁଟେ ଚାମଚ ମହୁ ନେଇଛେଁ ମୁଇଁ, ତାପରେ ଟମାଟର ଫାଲେ ଚିପି ଦେବେ ସେଥି ମିକ୍ସ କରିକିନା। ଆପଣମାନେ ମହୁ ଜାଗାରେ ଯଦି ମହୁ କାର୍ ସ୍କିନ୍‌ରେ ସୁଟ୍ ନାଇଁ କରେ ବେଲେ ଆପଣମାନେ ଚିନି ବି ନେଇପାରବେ, ଆଉ ଯଦି ଟମାଟର କାର୍ ସ୍କିନ୍‌ରେ ସୁଟ୍ ନାଇଁ କରେ ବେଲେ ଆପଣମାନେ ଲେମ୍ବୁ ନେଇପାରବେ। ତ ଟମାଟରକେ ଚିପି ଦେବେ ଆଉ ଟମାଟର ଛାଲିରେ ହିଁ, ଚୋପାରେ ହିଁ ସେଟାକେ ଫେସିଆଲ୍‌କେ ଲଗାବେ, ପ୍ୟାକ୍‌କେ ତ ଲଗାବେ। ଏନ୍ତା 5-10 ମିନିଟ୍ ଭଲସେ ମସାଜ କରବେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ଯେନ୍‌ମାନେ ନୂଆ ଯୁଡ଼ିଛନ୍ ବି ଦେଖିବେ, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ପ୍ରିଭିୟସ୍ ଭିଡ଼ିଓ ମାନକୁ ବି ମତେ ବହୁତ ବହୁତ ସାରା ସପୋର୍ଟ କରିଛନ୍, ତ ସେଥିର୍ଲାଗି ବି ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ତ ଆଶା କରୁଛେଁ ମୋର୍ ଭିଡ଼ିଓ ମାନେ ଆପଣମାନଙ୍କୁ ଭଲ୍ ଲାଗୁଛି, ଆଉ ଆଗକେ ବି ଆଉ ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଆନମି, ୟୁଜଫୁଲ୍ ଭିଡ଼ିଓ ମାନେ ଚେଷ୍ଟା କରମି। ତ ଏନ୍ତା, ଆଉ ଯଦି କାର୍ ସ୍କିନ୍‌ରେ କେନ୍ସିଟା ସୁଟ୍ ନାଇଁ କରେ ନା, ପ୍ଲିଜ୍ ଟ୍ରାଏ ନାଇଁ କରବେ, କାଏଁଥିଲାଗି କି ବହୁତ ଖରାପ କରବା, ଆଉ ଚେହେରା ବିଗିଡ଼ି ଗଲେ ନା ବହୁତ ଖରାପ ଲାଗ୍ସି। ତ ଟିକେ ଟ୍ରାଏ କରବେ, ଏନ୍ତା ପହେଲା ହାତେ ଲଗାବେ, ତାର୍ ପରେ ସ୍କିନ୍‌ରେ ଲଗାବେ ବେଲେ ଭଲ୍ ହେବା। ନେଚୁରାଲ୍ ଜିନିଷ୍ ହେ, କିଛି ଖରାପ ତ ନାଇଁ କରେ, ହେଲେ ବି କିଛି କେତେଟା ଜିନିଷ୍ ଆମର୍ ସ୍କିନ୍‌କେ ସୁଟ୍ ନାଇଁ କରେ, ସବୁ ସ୍କିନ୍‌କେ। ତ ଟିକେ ଦେଖିକରି ସେଟା ବି ଧ୍ୟାନ ଦେବାର୍‌କେ ପଡ଼ବା। ତ ଦେଖୁନ୍, ଧୁଇଦେମା, ଧୁଇଲା ପରେ ଜେଲ୍ ଟିକେ ମସାଜ କରିଦେବେ। ମୁଇଁ ଆଗରୁ ବି କହିଛେଁ ଆପଣମାନଙ୍କୁ, କେନ୍ସି ବି ଫେସ୍ ପ୍ୟାକ୍ ଲଗାଲା ପରେ, ଧୁଇଲା ପରେ ସ୍କିନ୍ ଡ୍ରାଏ ହେଇଯାଏସି, ସେଥିର୍ଲାଗି ଆମକୁ ଜେଲ୍ ଟିକେ ନିହାତି ଲଗାବାରଟା ଜରୁରୀ ଏ, ନାହେଲେ ଡ୍ରାଏ ସ୍କିନ୍ ମାନେ ଭଲ୍ ନାଇଁ ଲାଗେ, ଗ୍ଲେଜ୍ ନାଇଁ ଆସେ, ଗ୍ଲୋ ନାଇଁ ଆସେ। ତ ଏନ୍ତା କରବେ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ତ ଭଲ୍ ଲାଗଲା ଯଦି ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବେ କେନ୍ତା ଲାଗଲା, ଆଉ କାମ୍ ଦଉଛି କି ବି ନାଇଁ, ଆପଣମାନେ ୟୁଜ୍ କରୁଛନ୍ କି ନାଇଁ, ସେଟା ବି ଟିକେ କମେଣ୍ଟରେ କହେବେ, ବତାବେ, ମୁଇଁ ଜାନିପାରମି। ତ ଚାଲୁନ୍, ଏନ୍ତା ମସାଜ କରିଦେବେ ଟିକେ ଭଲସେ। ଆଉ ଇଟା ପିମ୍ପଲ୍ସ ଲାଗି ବି ଭଲ୍ ଏ, ତାମାନେ ଆମର୍ ଗୁଟେ ଫେସିଆଲ୍ ଏ ବି, ଆଉ ପିମ୍ପଲ୍ସ ବି